ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଖୁସିରେ ରଖୁନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। କାଁ ହେଲା ବେଟା? ଆମର ଇଆଡ଼େ ଝୁମରା ନାଇଁ ଛାଡ଼। ନାଇଁ, ତାହାକେ ନାଇଁ ନା। ତ ଫ୍ରେଣ୍ଡସ୍, ଏଟା ଥିଲା 20 ତାରିଖର ଭିଡ଼ିଓ ଆଉ ଇଲେକ୍ସନ୍ ଦିନଟା। ତ ଜିନତ ଭାଉଜ ଆଉ ଅଞ୍ଜୁମ କରି ଆସିଥିଲେ, ବେଲେ ଜିନତ ଭାଉଜ ଇଲେକ୍ସନ୍ ଲାଗି ଆସିଥିଲେ। ଆଉ ଏଟା ଟିଫିନ୍ ପତର ନେଇକରି ଆସିଛନ୍। ସକାଳ ଟାଇମ୍ ଏଟା 8 ବଜେ ଆଡ଼ରଟା। ତ ଏଟା ମିଶିକରି ସମସ୍ତେ ଏଟା ଟିଫିନ୍ ପତର କରୁଛୁଁ ଆଉ ଚାଲିଛେ କଥାବାର୍ତ୍ତା। ଆଉ ଏଟା ଜଷ୍ଟ ମୁଇଁ ଗାଧି ଗୁଧା ସାରିଥିଲି ଏକା, ପୂଜା ପୂଜି ସାରିଥିଲି। ଆଉ ଭାଉଜ ଘରେ ଏଟା ଆସଲେ। ଆଉ ରିଉ ଶୁଇଛେ ତେଲ୍, ନାଇଁ ଉଠବାର୍ ତେଲ୍, ତାର୍ ଝୁମରା ନାଇଁ ଛାଡ଼ବାର୍ ତେଲ୍। ଆଉ ଏଟା ଦେଖୁନ୍, ଭୋଟ ଦେଇକିରି ଆସିଛନ୍ ବୋଇଲେ ଏଟା ଦେଖଉଥିଲେ। ଆଉ ଏଟା ଜିନତର ଫାର୍ଷ୍ଟ ଟାଇମ୍ ଭୋଟ ଦେବାରଟା, ତ ସେ ବହୁତ ଖୁସ୍ ପୁରା, ବହୁତ ଏକ୍ସାଇଟେଡ୍ ଥିଲା ଭୋଟ ଦେବାର୍ ଲାଗି। ଆଉ ଏନେ ଆସଲା ବେଲକେ ଏଟା ଅଟକି ଦେଇଛନ୍ ଟିକେ। ଆଉ ବହୁତ ଭଲ୍ ଲାଗ୍ସି। ଆଉ କଥାବାର୍ତ୍ତା ଟିକେ ହେଇକିରି, ଆଉ ବେଶୀ ଟାଇମ୍ ତ ନାଇଁ ରହି, ବେଶୀ ଟାଇମ୍ ନାଇଁ ରହିନ, କେନ୍ତା ବେଲେ ଖରା ତ ଯେନ୍ ଜୋର୍ ହଉଛେ ଯେ ନାଇଁ କହୁନ। ଆଉ ଘଣ୍ଟେ ପାଖାପାଖି ନ ରହିଲେ। ଏଟା ଅଞ୍ଜୁମ ବେଟା ବି ତା ଟ୍ୟୁସନ୍ ଯାଇଥିଲା, ଆସଲା ବେଲକେ ଏଟା ଅଟକିଛେ। ଘଣ୍ଟେ ଖଣ୍ଡେ ରହିଲେ, ଆଉ ଏନେ ଏଟା ଆମେ ଟିଫିନ୍ ପତର କରିକିରି କଥାବାର୍ତ୍ତା ହେଇକିରି ଏଟା ଚାଲିଛେ ଆମର ଟାଇମ୍ ପାସ୍। ତ ଏନେ ଏଟା ମୋର୍ ମା ଏଟା ଘିନି ଦେଇଛନ୍ ପାଟଟି, ତ ଏଟା ମୁଇଁ ଭାଉଜକେ ଏଟା ଦେଖଉଥିଲି। ଆଉ ଆମର୍ ରୁମ୍‌ଟା ଟିକେ ଚେଞ୍ଜ ଚାଞ୍ଜ କରିଦେଇଛୁଁ, ମୁଇଁ ଫ୍ରିରେ ଆପଣମାନକୁ ଦିନେ ଦେଖାମି ସେଟା। ତ ଏନେ ଦେଖୁନ୍, ପୁରା ରାନୀ କଲର୍‌ର, ମାନେ ଡିପ୍ ପିଙ୍କର ପାଟଟି, ପୁରା ପ୍ଲେନ୍‌ଟା। ଆଉ ଏଟା ଦୁଇ ଭଉଣୀ ଲାଗି ଆନି ଦେଇଛନ୍। ଆଉ ବାବୁର ଭାତ ଖୁଆନି ଥିଲା ବେଲେ ଆମର ରିକିର ପୁଅର, ତାର୍ ଲାଗି ଗୁଟେ, ମୋର୍ ଲାଗି ଏଟା ଗୁଟେ, ସମାନଟା, ଖାଲି କଲର୍ ଅଲଗା ଦୁଇ ଭଉଣୀଟା। ଏଟା ମୁଇଁ ଦେଖଉଥିଲି ଭାଉଜକେ। ତ ଫ୍ରେଣ୍ଡସ୍, ଯେନ୍ତା କି ମୁଇଁ କହିଲି, ଖରା ତ ବହୁତ ଜୋର୍ ହଉଛେ। ଦେଖୁନ୍, ବେଶୀ ଟାଇମ୍ ନାଇଁ ରହିନ, ଘଣ୍ଟେ ପାଖାପାଖି ରହିଲେ, ଆଉ ଭାଉଜ ଘରେ ପଲାଲେ। ତ ଏଟା ଦେଖୁନ୍, ତାରପରେ ମୁଇଁ କିଛି ନାଇଁ କରିନ ରନ୍ଧା ରନ୍ଧି, ପନିର୍ ଟିକେ ଥିଲା, ତ ସାଦା ଏଥିରେ ମ୍ୟାଗି ମସଲା ଟିକେ ଆଉ ଗୁରସ୍ ଟିକେ ଦେଇକିରି କରିଦେଇଛେଁ। ଆଉ ଛୁଆମାନଙ୍କର ଡିମାଣ୍ଡରେ ଏଇଟା ମୁଇଁ କରିଛେଁ, ଦେଖୁନ୍, ପୁଲାଉ ଟିକେ, ଭେଜ୍ ପୁଲାଉ ଟିକେ। ତ ଫ୍ରେଣ୍ଡସ୍, ଆଜି ମୁଇଁ 2 ଦିନର ଭିଡ଼ିଓ ସେୟାର କରିଛେଁ। ତ 2 ଦିନ ବେଲେ ଇଲେକ୍ସନ୍ ଦିନ ଆଉ ତାର୍ ପଛର୍ ଦିନ ବେଲେ 20 ତାରିଖ ଆଉ 21 ତାରିଖରଟା, 2 ଦିନରଟା ମୁଇଁ ଦିନେକେ ଦେଇ ଦେଇଛେଁ। ଆଉ ଫ୍ରେଣ୍ଡସ୍, ମୁଇଁ ମଝିରେ 3 ମାସ୍ ଆଗରୁ ଗୁଟେ ଦୁଇଟା ଦେଇଥିଲି ଭିଡ଼ିଓ, ତାରପରେ ବିଲକୁଲ ନାଇଁ ଦଉଥି। ଆଉ ଯେନ୍‌ମାନେ ଆମର୍ ରିଲେଟିଭ୍ ଫ୍ରେଣ୍ଡ ସର୍କଲ୍‌ରେ ଅଛନ୍, ସେମାନେ ତ ଜାନିଥିବେ ମୁଇଁ କାଁ କରି ନାଇଁ ଦଉଥି କାଣା ଯେ। ଆଉ ତ ଆଜି ହଉଛେ 21 ତାରିଖ ଆଉ ତ୍ରୟୋଦଶୀଟା, ତ କାର୍ତ୍ତିକ ତ୍ରୟୋଦଶୀ ଦିନ ଆମ ବାପା ଖରାପ ହେଇଯାଇଥିଲେ। ତ ଆଜି 6 ମାସ୍ ହଉଛେ। ତ ଅଧା ମୁଇଁ 20 ତାରିଖରଟା ଦେଇଛେଁ, ଆଉ 21 ତାରିଖରଟା ବାକିଟା ଯାହା ମୁଇଁ ଦେଇଛେଁ। ତ ଫ୍ରେଣ୍ଡସ୍, କାର୍ତ୍ତିକର ତ୍ରୟୋଦଶୀ ଥିଲା, ଆଉ ତିଥି ହିସାବରେ ଆଉ ତାରିଖ ହିସାବରେ ଥିଲା ନଭେମ୍ବର 25ରେ ବାପାଙ୍କର ଖରାପ ହେବାର ଦିନଟା। ତ 6 ମାସ୍ ହେଇଗଲାନ, ଆଉ କେତେବେଲେ ବି ନାଇଁ ଲାଗେ ଏନ୍ତା ଯେ ବାପା ନାଇନ ବାଗି। ସେନ୍‌କେ ଯାଇଛନ୍, କେତେବେଲେ ଆସ୍ବେ ଆଉ ଘରେକେ ଆସ୍ବେ, ଅଛନ୍ ବାଗି ଲାଗ୍ସି, ନାଇନ ବାଗି କେତେବେଲେ ବି ନାଇଁ ଲାଗେ। ତ ଫ୍ରେଣ୍ଡସ୍, ଆଉ ଏଇଟା ହଉଛେ 21 ତାରିଖ ସକାଳ ଟାଇମ୍, ଆଉ ଏନେ ଏଇଟା ମୁଇଁ ପୂଜା ପୂଜି ସାରିଲି, ଆଉ ଚା ଟିକେ କରୁଛେଁ ଏଇଟା, ଦେଖୁନ୍। ଆଉ ଚା ଚୁଇ ପିଇକିରି ଏଇଟା ଦେଖୁନ୍, ନାନୀ ଆଉ ସୁମି ବି ଆସିଥିଲେ ନ, ଆଉ ଇଆଡ଼େ ରନ୍ଧା ବଢ଼ା ଆମର୍ ଷ୍ଟାର୍ଟ ହେଇଗଲାନ। ଆଉ ଏନେ ଏଇଟା ଦେଖୁନ୍, ନାନୀ ପୁରୀ ବେଲୁଛନ୍, ସୁମି ସିଆଡ଼େ ମଣ୍ଡା ଗଢ଼ୁଛେ, ଆଉ ମୁଇଁ ଏଇଟା ଛନାଛନି କରୁଛେଁ। ତ ଏନେ ପ୍ରାୟ ପୁରୀ ଛନାଛନି ସରଲାନ ଦେଖୁନ୍, ଆଉ ଚଟନି ଏଇଟା ଅଛେ ତେଲ୍। ଆଉ ଏଥିରେ ମୁଇଁ ପୁରୀ ଟିକେ ଏଇଟା ଛାନୁଛେଁ, ପୁରୀ ସରଲା, ତାରପରେ ଏଇଟା ଚାଲିଛେ ମଣ୍ଡା ଛାଣବାରଟା। ଆଉ ରନ୍ଧା ବଢ଼ା ସବୁ ତ ନାଇଁ ସରବାର୍ ତେଲ୍, ଅଧା ତିଆ ସରିଛେ। ଆଉ ଏନେ ନାନା ପିଉସା ବି ସରି, ଆସ୍ଲେନ। ଆଉ ଏନେ ଦେଖୁନ୍, ଏଇଟା ଦାଦା, ଦୀପ ସମସ୍ତେ ନିଜେ ଏଇଟା ବସିଛନ୍। ଆଉ ଇଆଡ଼େ ଏଇଟା ମିକ୍ସ ଭେଜ୍ ଲାଗି ଏଇଟା କୁବି ଭଜା ଭୁଜି କରୁଛେ ସୁମି। ଆଉ ଏନେ ପିଉସାଙ୍କର ଗୋଡ଼ ଧୋଇବାର୍ ଲାଗି ଏଇଟା ରେଡ଼ି ହେଲେନ। ଆଗରୁ ନାନୀ ସବୁ ଏଇଟା ରେଡ଼ି କରିଦେଇଥିଲେନ, ପିଢ଼ା, ପାଣି, ଚନ୍ଦନ, ଦୀପ ଯାହା ବି ଦରକାର। ତ ବହୁତ ଗରମ ହଉଛେ, କେତନି କେତେ ଗରମ ହଉଛେ ପୁରା। ଆଉ ଗରମ ତ ଦିନୁ ଦିନକେ ବଢ଼ଲା ବାଗି ଲାଗୁଛେ ପୁରା। ତ ଏନେ ଦେଖୁନ୍ ଏଇଟା ଫ୍ରେଣ୍ଡସ୍, ଏଇଟା ଏଟା ପିଉସାଙ୍କୁ ଚନ୍ଦନ ଫୁଲ୍ ସବୁ ଯେନ୍ତା କରାହେସି ହେନ୍ତା କରିକିରି ଏଟା ଗୋଡ଼ ଧୋଇ ସାରଲେ ଦା, ତାରପରେ ନିଜେ ଏଟା ଧୋଉଛନ୍। ତ ଏନେ ଏଟା ଟିଫିନ୍ ପତର୍ ବନାବନି ସରଲାନ। ଆଉ ପିଠା, ମଣ୍ଡା, ପୁରୀ, ଖିରି ଆଉ ଚଣା ଆଲୁ ତରକାରୀ ଏତ୍କି କରାହେଇଛେ। ବାକିଟା ଟିଫିନ୍ ପତର୍ କରି ସାରଲେ ଫିର୍ କର୍ମୁ। ଏଟା ଟିଫିନ୍ ଟାଇମ୍ ଧରୁନ୍ ନ। ତ ଏନେ ଦେଖୁନ୍, ପିଉସା ଏଟା ବସି ସାରଲେ, ତାରପରେ ଏଟା ସମସ୍ତେ ଟିଫିନ୍ କରୁଛନ୍। ଏଟା ଦେବ୍, ତାକର୍ କାକା, ସିଆଡ଼େ ଅରମାନ ବେଟା ଦେଖୁନ୍, ଏଟା ମୁହଁ ମୁହାଁ ଧୋଇ ଆସିଛେ। ଆଉ ଏନେ ଏଟା ରିୟା ଯାଇଥିଲା ତାର୍ ବଡ଼ାପା ସାଙ୍ଗେ ଆଇସ୍କ୍ରିମ୍ ଆନି। ଆସିଛେ। ମ୍ୟାଙ୍ଗୋ ଫ୍ଲେଭର ଆଉ ବଟରସ୍କଚ୍ ଆନିଛନ୍ ବେଲେ ସେଟା ପଚରଉଛେ କିଏ କେନ୍ଟା ଖାଇବ ବୋଲିକି। ଆଉ ରିୟାର ଆଇସ୍କ୍ରିମ୍ଟା ବହୁତ ବହୁତ ସଉକି ପୁରା। ପାଣି ବୋତଲରେ ଅଛି। ସମସ୍ତଙ୍କୁ ଦଉଛେ ଗୁଟେ ଗୁଟେ। କାମ କରବି ବୋଇଲେ କରି ହିଁ ନାଇଁ ହେବା ବିଲକୁଲ। ତ ଏନେ ଏଇଟା ସମସ୍ତଙ୍କର ଲାଗି ଆନିଛନ୍, ଏଇଟା ଆମକୁ ଦଉଛେ। ତ ଫ୍ରେଣ୍ଡସ୍, ଆମେ ବି ଯାଏସୁଁ, ଆଇସ୍କ୍ରିମ୍ ଟିକେ ଟିକେ ଖାଇସୁଁ, ଆଉ ତାରପରେ ଆମର୍ କାମ ଧନ୍ଦା ଯେନ୍ଟା ଅଛେ, ଆଗକେ ବଢ଼ାମୁ। ତ ଏନେ କାର୍ ଭାଗେ କେନ୍ ଫ୍ଲେଭର ଆସିଛେ, ଏଇଟା ଦେଖୁଛୁ ଆମେ, ଆଉ ଖାଉଛୁଁ। ଦେଖୁନ୍, ଏଇଟା ଆଇସ୍କ୍ରିମ୍ ସରଲା। ଆଉ ତାରପରେ ଆମେ ବି ଏଇଟା ଯେନ୍ଟା ଭୋଗ ଲଗା ହେଇଥିଲା, ସେଟା ଏଇଟା ଖାଇ ଦଉଛୁ। ମଣ୍ଡା, ଖିରି, ପୁରୀ, ପିଠା ମଣ୍ଡା, ଯାହା ବି ତରକାରୀ ପତର ଲଗା ହେଇଥିଲା ଭୋଗରେ, ଭୋଗଟା ଆମେ ଏଇଟା ଖାଇ ଦଉଛୁ। କଥାବାର୍ତ୍ତା ହେଇକି ଟିକେ ଟିକେ ଚାଲିଛେ ଏଇଟା ଖାନା ପିନା। ଆଉ ଲଗାତାର ତ ପ୍ରକୃତରେ କାମ କରି ନାଇଁ ହେବାର୍, ଏତ୍କି ଗରମ ଲାଗୁଛେ ଯେ ପୁରା ଝାଲ ତ ବାହାରୁଛେ ନ। ତ ଏଇଟା ସବୁ ରନ୍ଧା ରୁନ୍ଧି ସରଲା। ଆଉ ଦେଖୁନ୍, ଏଇଟା ସୁମି ଏଇଟା ବାଢ଼ିଛେ ଭୋଗ ଲଗାବାର୍ ଲାଗି। ଆଗରୁ ତ ଲଗା ହେଇଥିଲା ନ ପିଠା ମଣ୍ଡା ଖିରି ଯେନ୍ଟା ସବୁ, ବାକିଟା ଏଇଟା ଅନ୍ନ ଭୋଗ ଲାଗି ଏଇଟା ରେଡ଼ି କରିଛେ ଦେଖୁନ୍। ଆଉ ସିଆଡ଼େ ମା ଆଉ ନାନା ବସିକିରି କଥା ହଉଛନ୍ ସିଆଡ଼େ। ଏଇନେ ଦେଖୁନ୍, ଏଇଟା ସବୁ ରେଡ଼ି କରି ସାରଲା, ଆଉ ନଉଛେ ଏଇଟା ଭୋଗ। ଆଉ ଏ ଥାଲିଟା ଦେଖୁନ୍, ଟ୍ରେଟା ବଢ଼ିଆ ହେଇଛେ ଭୋଗ ଲଗାବାର୍ ଲାଗି। ମୁଇଁ ଏଇଟା ମଗଶିର୍ ମାସୁ ବାହାର କରମି ବୋଲୁଥିଲି, ବାକି ନାଇଁ କରିନ, ହେଥିର୍ ଲାଗି ଏଇଟା ଆଜି ବାହାର କରୁଁ ବୋଲିକିରି ଏଇଟା। ନାନୀ ସେଟା କେଭେ କାଢ଼ବ ବେଲେ ଆଜି ଏକା କାଢ଼ମି ବୋଲୁଥିଲି ରେ ବୋଇଲି, ଏଇଟା ବାହାର କରିଛେଁ। ତ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଭଗବାନଙ୍କ ଠାନେ, ଠାକୁରଙ୍କ ଠାନେ ସରଲା ଏଇଟା ଭୋଗ ଲଗାବାରଟା। ଆଉ ତାରପରେ ଏଇଟା ଦନାରେ ନଉଛେ ଦେଖୁନ୍ ବାରି ଆଡ଼କେ, ବେଲେ ବାପାଙ୍କର ଅସ୍ଥି ଯେନ୍ ଜାଗାରେ ଆମେ ରଖିଛୁଁ ସେନ୍କେ ଏଇଟା। ତ ଆଗରୁ ପିଠା ମଣ୍ଡା ବି ଯାହା କରାହେଇଥିଲା, ସେଟା ବି ଲଗା ହେଇଥିଲା, ଏଠାନେ ଦିଆ ହେଇଥିଲା ଦେଖୁନ୍। ତାରପରେ ଏଇଟା ଭାତ ବି ଯେନ୍ଟା ଦନାରେ ଯାହା ଯାହା ଭୋଗ ଯେନ୍ତା ବଢ଼ା ହେସି, ହେନ୍ତା ଦିଆ ହେଇଛେ ଦନା ଗୁଟେରେ। ନାଇଁ, ନାଇଁ, ରିୟାଟା ବି ମସ୍ତ ମସ୍ତ। ହଁ, ଆଉ ଗୁଟେ ଦେଖୁନ୍। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ରେ ଏତ୍କି ଏକା ଥିଲା। ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ତକ୍ ଭିଡ଼ିଓକେ ଦେଖୁନ୍, ଲାଇକ୍ କରୁନ୍। ଆଉ ଯେନ୍ମାନେ ନୂଆ ଯୋଡ଼ି ଅଛନ୍ ମୋ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ହେଇପାରବା ତ ସେୟାର ବି କରବେ। ରହିଲି ଫ୍ରେଣ୍ଡସ୍, ବାଏ।